ତ hello guys, welcome to this SPP Vlogs World. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ତ ଇହାନି ଆମେ ଇଟା ତୁଷାର ସାଙ୍ଗେ ଯାଉଛୁଁ ତାକର୍ ଘରକେ। ତ ଇହାନି ଆମେ ଗାଧି ଯିମୁ। ଆଜ୍ ଫେର୍ ଥରେ ଗାଧି ଯିବାର ଭ୍ଲଗ୍‌ଟା ବନେଇଛେଁ। ତ ଚାଲ ଦେଖୁଛେଁ। ତ ଗାଇସ୍, ପଲେଇ ଆଇଲୁନ, ଦେଖି ପାରୁଥିବେ ତୁଷାର ରୋଷର ନାଇଁ କହନ। ତ ଗାଇସ୍, ଆମେ ଇଟା ମଝା ମଝି ଅଛୁ। କେନ କହ ତ, ଆମର୍ ଗାଁ। ଟାଇମ୍ ହେଲାନ 11:45। ତ କେହି ନାଇନ, ଖାଲି କେନ ଜଣେ ଅଧେ ଅଛନ୍। ତ ଗାଇସ୍, ଇହାନି ଗାଧି ଯିମୁ। ତ ଆମେ ହଜରି କି କୋରିଆ କାଣା ବୋଲସନ୍ ଯେ, ଆମେ ଇହାନି ନେଇ ଯିମୁ। ତ ଚାଲ ଯାଉଛୁଁ। ତ ଗାଇସ୍, ଦେଖି ପାରୁଥିବେ, ମୁଇଁ ଇଟା ହଜରି କି କୋରିଆ ଆନି ପକାଲିନ। ତ ଚାଲ ଦେଖଉଛେଁ। ତ ଦେଖି ପାରୁଥିବେ, ଆମେ ଇଟା ପଲେଇ ଯିମୁ ଝାରମୁଡ଼ା। ତ ଇଟା ସ୍କୁଲ ପଡ଼ିଆ ନିକେ ପଲେଇ ଆଇଲୁନ। ତ ଇହାନି ଆମେ ଆମତଲକେ ଯିମୁ। ଆମତଲକେ କେନେ ଯିମୁ ଆରେ, ଆମଗଛ ତଲକେ ଯିମୁ ଆରୁ। No, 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 no. ତ ଗାଇସ୍, ଚାଲ ମୁଇଁ ଯିବାଟା ଦେଖଉଛେଁ। ତ ଗାଇସ୍, ପଲେଇଲୁନ ଆମେ ଆମର୍ ଗାଁ ଆମଗଛ ତଲକେ। ତ ଦେଖି ପାରୁଥିବେ, ସେ ପଇଲାନେ ଗୁଟେ ଆମ୍ ଝାରୁଛେ। ତ ଇଆଡ଼େ ତୁଷାରଟା ଦେଖୁଛେ ମତେ ଭ୍ଲଗ୍ ବନଉଛେ। ତ ହଁ, କର ରେ, ଜଲଦି ଜଲଦି କର। ମୁଡ଼ିଆ ମାର, ମୁଡ଼ିଆ ମାର, ମୁଡ଼ିଆ ମାର। ତ ଦେଖି ପାରୁଥିବେ, ଇନ ଏଟା ଆମ୍ ଝାରବାର୍ ଲାଗି ତୁଷାର ବି ଲାଗି ପଡ଼ଲାନ। ମୁଡ଼ିଆ ମାରଲୁ ରେ? ମାର, ମାର, ଆଥରେ ମାରି ଦେ। ତ ଇ ଆମ୍ ଗଛ୍ ତଲେ ବହୁତ ଲୋକ୍ ବସସନ୍ ଇନ, ଦିପହରେ ବି ଭଲ୍ ଲାଗ୍ସି, ଦେଖି ନେଉଥିବେ। ଯଦି ଚାହେଁବ ବୋଲେ ଅନଲାଇନରେ ଟିକେଟ୍ କାଟି ଦିଅ। ତ ଦେଖି ପାରୁଥିବେ, ଏଟାକେ ଇ ପୁରା ଘଡ଼ି, ଚଷମା, ଡଟ୍, ଖାତା ଧରିକିରି ଆମ୍ ଝାରି ପଲେଇଛେ। ବେସ୍, କଡ଼ା ହେ ରେ, କଡ଼ା ହେ ରେ। କହିଦେ, କହିଦେ, ଟିକେ କହିଦେ। କହିଦେ, ଟିକେ କହିଦେ। ଢେକନ୍ ନାଇଁ କି ପଥର ନାଇଁ, ମୋର୍ ଘେନା ଆମ୍ ଝାରେ ନାଇଁ। ହେ, କଡ଼ା ହେ ରେ। ତ ଦେଖି ପାରୁଥିବେ, ଏଇଟା ବଢ଼ି ବଢ଼ି ଆମ୍ ଗଛଟିଏ। ଇ ଗଛ୍ କମ୍ ସେ କମ୍ 5-6 ବରଷର ବୁଢ଼ା ହେ। ବୁଢ଼ା ନାଇଁ ସେ, ବୁଢ଼ା ଗଛ୍। ବୁଢ଼ା ଗଛ୍ ବି ନାଇଁ ସେ, ଖାଲି ଗଛ୍ ହେ। ତ ଇନ ଥଣ୍ଡା ଲାଗୁଛେ ବେଲେ ଆମେ ଟିକେ ଇନ ବସି ପଡ଼ିଛୁଁ, ତାରପରେ ଆମେ ଯିମା ଗାଧି। ତ ଗାଇସ୍, ଆମେ ଇଟା ବାହାରି ପଡ଼ଲୁନ ଗାଧି ଯିବାର୍ ଲାଗି। ତ ଚାଲ ଯିବାଟା ଦେଖୁଛେଁ। ତ ଏଟା ମେନ୍ ରୋଡରେ ଯାଉଛୁଁ। Main road. NH, NH. ଇ ମିଟୁକେ ଦେଖ, NH କହିଦେ। ତ ଗାଇସ୍, ଆମେ ଇଟା ଆମର୍ ବନ୍ ଦେଖି ପାରୁଥିବେ, ଆମେ ଇନ ଗାଧମୁ, ଆଉ ଗାଧଲାଟା ମୁଇଁ ଦେଖଉଛେଁ। ଚାଲ, ତ ଯାଉଛୁ ଆମେ, ଆମେ ଯେନ ଗାଧବାର୍ କଥା ସେନକେ ଯିମା। କେନକେ ଯିମା? ମୁଡ଼ା ନ ଗାଧମା। କେନକେ ଗାଧମା କି? ମୁଡ଼ାକେ। ମୁଡ଼ା କି ବନ୍ ହେ ଯେ ନାମେ ନି ଜାନି। ତ ବର୍ତ୍ତମାନ ଗାଧି ପଲେଇ ଯିମୁ, ଏଲା ସୁନେ ବାଟ୍ ବି ନାଇଁ ଦେଖି, ବାଟ୍ ପଚରେ ପଚରେ ହେଇଯିମୁ। ତ ଚାଲ ଦେଖଉଛେଁ। ତ ଗାଇସ୍, ଇଟା ମନୋଜ ଦେଖ, ଆଜ୍ ଗାଧି ଗୁଧା କରି ଗଲା। ତ ଗାଇସ୍, ଇଟା ଶୋଷ କଲା ବେଲେ ପାଏନ୍ ପିଇ ପଲେଇଛେ, ମୁଇଁ ବି ଟିକେ ପାଏନ୍ ପିଇ ନେମି। ଇହା ଲୋକ୍ ଶୋଷ କଲା, ଏଇ ଲୋକ୍ ବି ଶୋଷ କରସି ବୁଲଛେ। ନାଇଁ। ତ ମୁଇଁ ଆରୁ ଇଟା ତୁଷାର ପାଏନ୍ ପିଇ କରି ପଲେଇଲୁନ। ତ ଇହାନି ଆମେ ଗାଧବାର୍ କେ ଯିମୁ। ଚାଲ ଗାଧବାରଟା ଦେଖଉଛେଁ। ତ ଗାଇସ୍, ଇଟା ଦେଖି ପାରୁଥିବେ, ଇ କେନ୍ତା ସ୍କୁଟିଟେ ଘିନବା ପରେ। ତ ହେନ ଲୋକମାନେ ଗାଧଉଛନ୍, ଦେଖି ପାରୁଥିବେ। ତ ଇହାନି ଆମେ ଏଟା ତଲକେ ଗାଧେଇ ଯାଉଛୁଁ। ଚାଲ ଦେଖଉଛେଁ। ଗାଇସ୍, ଇହାନି ଏଟାକେ ଦେଖି ପାରୁଥିବେ, ସାର୍ଟ ପ୍ୟାଣ୍ଟ ସବୁ ଖୁଲି ଖୁଲା କରି ଗାଧବା। ତ ଗାଇସ୍, ଇହାନି ମୁଇଁ ବି ଗାଧମି, ତ ଗାଧି ଗୁଧା ସାରିଲେ ଫିର୍ ମିଲମା ଆମେ। ତ ଗାଇସ୍, ଆମେ ଏଟା ଦେଖି ପାରୁଥିବେ, ଗାଧି ଗୁଧା ସାରିଲୁନ। ତ ଆଜିର ଭ୍ଲଗ୍‌ଟା ଏତ୍କି ଥିଲା। ବାଏ ବାଏ କରି। ବାଏ।